ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ଆଜି ହଉଛେ 13 ନମ୍ବର ଦିନ ଭିଡ଼ିଓଟା ଏଇଟା। କାଲି ତ ଆମର୍ ସଇଲା ବାରପତ୍ରୀ। ଏଇଟା ଭିଡ଼ିଓ ମାନେ ଡେରିରେ ପୁରା ଯାଉଛେ। ଏଡ଼ିଟିଂ କରି ହିଁ ନାଇଁ ପାରବାକ ମୁଇଁ। କରି ତ ଦଉଛେଁ, ଭଏସ୍ ଓଭର୍ କରି ନାଇଁ ପାରବାକ। ହେଥିନୁ ଡେରି ଡେରିରେ ସବୁ ଭିଡ଼ିଓ ମାନେ ଯାଉଛେ। ଆଉ କାଁ ହଉଛେ ନା, ମୁଇଁ ଦୁଇଟା ମୋବାଇଲ୍ ନେ ଗୁଟେ ମୋବାଇଲରେ କରୁଛେଁ, ସେଥିରୁ ସେଥିର୍କି ଡେଗାଲା ବେଳକୁ ମତେ ଟାଇମ୍ ଲାଗିଯାଉଛେ। ମାନେ ଇନେ ନେଟ୍ ନାଇଁ ଆସ୍ବାର୍ ନା, ତ ହେଥିର୍ଗୁନୁ ହେନ୍ତା ଅସୁବିଧା ହେଇଯାଉଛେ। ଇନେ ଟିକେ ଗାଁରେ ଆମର୍ ନେଟ୍ ମୋର୍ ଠିକ୍ ସେ ନାଇଁ ଆସ୍ବାକ। ଆଜି ଯଦି ଭିଡ଼ିଓଟେ ପୋଷ୍ଟ କରିଥିବି କିନି, କାଲ୍କି ଯାଇକରି ସେଟା ହଉଛେ ବୋଇଲେ ହେନ୍ତା ପ୍ରୋବ୍ଲେମ୍ ହଉଛେ, କାଁ କର୍ମା କହୁନ୍। ତ କାଲି ଯେହେତୁ ବାରପତ୍ରୀ ଥିଲା କିନି, ଇଟା ଯେନ୍ ରାନ୍ଧିଥିଲେ ହେନ୍ତା କାଣା କି ଭାତ, କାଲି ରାତି ସମସ୍ତେ ଖାଆଖୁଇ କଲୁଁ। ଦିନ ଯାକ ତ ଖାଇଲୁଁ ବି ଗୁଟେ ନ ସମସ୍ତେ, ରାତି ବି ଖାଆଖୁଇ କଲୁଁ ହେଟା। ଆର୍ ଯାହା ବଲଲା କିନି ସଭେ ଗଣେ ଗଣେ ନେଇକି ହେଟା ପଖଲେଇ ଦେଇଥିଲୁଁ, ଭାତ କାଇଁ ଫେକ୍ମା ବୋଲିକିରି। ତ ହେଟା ବାସି ଭାତ ଗଞ୍ଜେ ଅଛେ, ତ ସମସ୍ତେ ହେଟା ଖାଇମୁ, ଖାଲି ମୋର୍ ଦାଦା ନାନୀକେ ଛାଡ଼ିକେ। ସେ ଦୁଇ ଜଣ ନାଇଁ ଖାନ୍, ବୁଢ଼ା ବୁଢ଼ୀ ହେଲେନ, ଜିରେ ନାଇଁ ପାରନ୍ ପଖାଲା ଭାତ। ତ ଆମେ ହେଟା ସମସ୍ତେ ଖାଇମୁ। ଟମାଟୋ ପୋଡ଼ା ପୁଡ଼ି କରିବି ଯାଉଛେଁ, ହେଟା ସବୁ ବାହାର କରିଦେଇଛେଁ ଦେଖୁନ୍। ଆର୍ ଯାଉଛେଁ ତଲୁ ବି ଇଟା ମୁଇଁ ଦେଖୁନ୍ ଧନିଆ ପତ୍ର ଯୁଡ଼େ ହେଟା ତୁଲି ଯାଇଛେଁ ଝୋଲରେ ପକାବାର୍ ଲାଗି। ଚୁଲ୍ ମୁଡ଼େ ନ ଦେଖୁନ୍ ଧନିଆ ଗଛ ନ ପୁରା ହେଇଛେ ପୁରା। ବାକି ବଡ଼୍ ବଡ଼୍ ହେଇଗଲାନ ଗଛ ବଲୁନ୍ ତ, ଫୁଲ ପୁରା ଫୁଟି ଗଲାନ। ବୋଇଲେ କିନି ହେଟା ଧନିଆ ପତ୍ର ଟିକେ ତୁଲି ଯାଇଥିଲି ନୁନ୍ ଝୋଲ କରିକିରି ଖାଇବାର୍ ଲାଗି। ଆଉ ଯାଉଛୁଁ, ଟମାଟୋ ନାଇଁ ପୋଡ଼ାମି, ମୋର୍ ଭାଇ ବୋଲିଛେ, ଯଦି ପୋଡ଼ା ବଲବା ବୋଇଲେ ତ ପୋଡ଼ାବି, ନାହେଲେ ତ କଞ୍ଚାଟା ଚିଟକିକିରି ହିଁ ଖାଏମୁ। ଆଜି ଛାତ ଉପରେ ପଖାଲା ଭାତ ସମସ୍ତେ ମିଶିକିରି, ପୁରା ଘର ଯାକ ସମସ୍ତେ ମିଶମୁ ଆର୍ ଖାଏମୁ, ବଢ଼ିଆ ଲାଗ୍ବା। ଏଇଟା ମୋର୍ ମା ମୋର୍ ଭାଇ ଦେଖୁନ୍ ବସି ପଡ଼ଲେନ ବି ଖାଇବାର୍ ଲାଗି। ତ ଯାଏସୁଁ, ଆମେ ବି ଖା ପିଆ କରମୁ। ତ ଦେଖୁନ୍, ଆଉ ଟମାଟୋ ନାଇଁ ପୋଡ଼େନ, ସେ କଞ୍ଚା ଟମାଟୋ ନ ହିଁ ଚିଟକିକିରି ଏଇଟା ଖିଆଖୁଇ ହଉଛେ ପୁରା। ମୁଇଁ ଆଉ ମୋର୍ ଭାଇ ସାନଟା କିନି ଗୁଟେ ନ ଖାଇମୁ। ତ ଥାଲିରେ ଦେଖୁନ୍ ପୁରା ନୁନ୍ ଝୋଲ ଆମେ କରିଛୁଁ ପୁରା। ଆମର୍ ବାବୁ ବି ଖାଉଛେ ସେ ଆଜି। ତ ଏଇଟା ସମସ୍ତେ ଖରାରେ ବସିକିରି ଖାଇବାଟା ଗୁଟେ ମଜା ଅଲଗା ପୁରା ଛାତ ଉପରେ। ଏଇଟା ସମସ୍ତେ ମିଶିକିରି ଏଇଟା ଖା ପିଆ କରୁଛୁଁ। ତ ସାଙ୍ଗମାନେ, ଏବେ ହେଇଗଲାଣି ଏଇଟା ସନ୍ଧ୍ୟା। ଦେଖୁନ୍, ଆଜି ଛାତ ଉପରେ ହିଁ ଆମର୍ ଦିନଟା ପୁରା ଯାଇଛେ। ସକାଲୁ ବି ଭାତ ଇନା ଖାଇଲା, ଆଉ ସନ୍ଧ୍ୟା ହେଇଗଲାନ। ଏଇଟା ଆନି ଦେଇଛେ ମୋର୍ ଭାଇ। ଇଛନକା ଖାଇଛେ, ସେଟା କେନ୍ ରଖିଲେ ବୁର? ବୁର ଖାଇମୁ ଯାଉଛୁ ଇଛନା ବୁର। ତାକର ହେନୁ ଆନି ଦେଇଛେ ଏଇଟା ବୁର, ଯତ ଯାଉଛୁ ନୁନ ଲଙ୍କା ଚୋରମୁ ଆଉ ଖାଇମୁ ଏଇଟା ବୁର। କାଇ ଦେଦା? ହେନେ ଥିବା, ହେନେ ଥିବା, ଡାକ ତାକୁ କରେଇ କର୍ମା। ତୁଇ ବି ବୁର ମିର୍ଚା ଖାଇବୁ? ତୋର୍ ଲାଗି ଗୁଟେ ନୂଆ ଜିନିଷ ଆସିଛେ, କାଣା ଜାନଛୁ ତ? ତ ମୋର୍ ପୁଅ ଖାଇବା ଦେଖୁନ୍, ଏଇଟା କଣ୍ଠାଉ କୋଇଲି ବି ମୋର୍ ମାମା ଆନି ଦେଇଛନ୍, ଚିଣ୍ଟୁର ମା। ତ ଇ ପାଚଲାଟା କିନି ବେଶୀ ଭଲ୍ ଲାଗ୍ସି ବୋଲ ତ, କଞ୍ଚାଟା ଟିକେ ଟେର୍ କରସି, ପାଚଲାଟା ପୁରା ମିଠା। ଏ ଦେ, ଦେ, ଖାଇବୁ କା, ଧର, ଧର। ଇବା ନାଇଁ ଦିଅ ବୋଲେ କାନ୍ଦୁଛେ, ଧର, ଧର, ଦେବି, ଧର। ଆଉ ଦେ। ସୋନିଆ ଗୋ। ସୋନିଆ ସେ ଘର ଆଡ଼େ ଅଛେ। ହେନୁ ଡାକ ଦେଖବୁ। ବୁର ନାଇଁ ବୋଲବୁ, ଆ ବୋଲବୁ ଖାଲି। ରମା ଡାକୁଛେ ବୋଲବୁ, ହାଁ? ମୋ ନାନୀ ଯେ ଖାଲି ଚନା ଦାଲି ଦଲୁଛେ, ଏଇଟା ସେ ଚନା ଦେଖ। ସେଥର ବି ନାଇଥିଲି ମୋ ଦାଦାକୁ ଦେଖି, ଏଇଟା ଶୁଖା ହେଇଥିଲା ସେ ଚନା, ସେଭରୁ ଶୁଖା ହେଇଛେ ଦାଲି, ହେଲା, ମାସେ ହେଇଗଲାନ। ଏଇଟା ଦଲୁଛେ ଦାଲି ମୋ ନାନୀ। ରେଗୁଳୁଥାନ ଲୁଗାପଟା ଯାକ ଚଉତଲେ ଯାଇକରି ଆଜି ସବୁ ପୁରା। ଆଜି 13 ଦିନ, ଆଜି 13 ଚକଲି ଖାଇବେ ସମସ୍ତେ, ଖାଡୁ ଯାକ। ଦେ, ଚାଲ ଚୁରମା ଖାଇମା ଯା। ଚୁରମା ଚାଲ। କାଣା କହୁଛୁ, କାଣା କହୁଛୁ, ଆଁ? ମଗୋ। ହଁ, ଦିଅ, ଦିଅ। ହଁ। ଡେଗବୁ ତୁଇ ବୋଲଛୁ, ଇବା ଡେଗବି ବୋଲଛୁ, କେନ୍ତି ଡେଗବୁ? କେନ୍ତି ଡେଗବୁ? କେନ୍ତି ଡେଗବୁ? କେନ୍ତି ଡେଗବୁ? ଆଉଛୁ? ଆଉଥା। ମାଉସୀ, ମାଉସୀ, ସୋନିଆ ମାଉସୀ ଆସୁ, ଇଟା ଚୁରବା। ସେ ଆସୁ, ଇଟା ଠେସା ଠୁସି କରବା, ଇ ସିଲେ। ଇନେ ଥାଉ ସବୁ। ନା ଲାଗେ, ବାଉରି ବୁରା। ହେଟା ଆଘ ଶିଲଟା ସଫା କରିଦେ। ତତେ କାଁ ବୋଲଛେ କହ ତ? ଏ ସନିଆ ମାଉସୀ ବୋଲଛେ। ମାର ଖାବ। ଦେବି। ଖାଏମା, ଖାଏମା, ଦେଇଦେ ଗୁଟେ। ହକନାନୀ ଶିଳ୍ପୁଆ ଦେ। ସାଇଲୁ କାଁ ଯେ? ଶିଳ୍ପୁଆ ପାଇଲୁ ଲୋ ସନିଆ? ଗୁଞ୍ଜା ରେ, ଦେଖମୁ ଆସରେ। ପୁରା ଠେସି ଠେସି ଦେବୁ ନା ଜୋର କରି, ହେ ବୁର ବି। କଣ୍ଠା କୋଲି। ହଁ, ହେଟା କାଁକେ କଣ୍ଠା କୋଲି ବି ଦେଇଦେବୁ। ତ ହେଟା ଦେଖୁନ୍ ମାନେ ବନି ଆସ୍ଲା ଆଉ ସେ ହେଟା ପାଗ କରୁଛେ ବୁର ହେଟା କିନି। ମୋର୍ ବଡ଼ ବାପା ଘର କିନି ହେନେ ଯେନ୍ ପାବଲି ନେ କିନି, ତାକର୍ ହେନେ ଗଛଟେ ଅଛେ ବେଲେ ପାଖରେ, ବେଲେ ହେଟା ନୁହେଁ ପାଚେ ବି ସେ ବୁର କିନି ବହୁତ ବଢ଼ିଆ ଲାଗୁଥିଲା। ପାଚଲେ କେତେ ମିଠା ଲାଗ୍ବା ଯେ କହୁନ୍, ଟିକେ କଞ୍ଚା କଞ୍ଚା ପୁରା ଅଛେ, ହେଲେ ବି ନୁନ ଲଗେଇ କରିକିରି ଖାଇଲୁ କିନି ବହୁତ ଭଲ୍ ଲାଗଲା। ଟିକେ ଜଷ୍ଟ ମାନେ ହେନ୍ତା କାଣା କି କଷା କଷା ଲେଖା ମତେ ଲାଗଲା, ଯେହେତୁ ପାଚେ ନୁହେଁ ନା, ତ ହେଥିର୍ ଗୁନୁ। ଆଉ ହେଟା ତାକର୍ ଯେହେତୁ ସେମାନେ ପୁରା ମୋର୍ ବବା ଘର ହେନେ, ବବା ଘର କିନି ପୁରା ପାବଲି ତଲେ ଅଛନ୍ ନା, ତ କଣ୍ଠ କୁଇଲି ହେଟା ମୋର୍ ମାମା ଆନିଦେଇଥିଲେ ତାର୍ ପୁଅ ଖାଇବା ବୋଲି। ମୋର୍ ପୁଅ ତ ହେଟା କାଁ ଖାଇବା, ଗିଲି ଦେବା ପୁରା ମୁଜିଆକୁ। ତ ଏଥିରେ ସବୁ ଠେସି ଠୁସା ଦେମୁ ଆଉ ଏଇଟା ଯଦି ଖାଇବା ବୋଇଲେ ବାବୁ ବି ଖାସ ହବା ବୁରଟା। ଆର୍ ମୋର୍ ନାନୀ ତ ବୋଲଛେ କି ମାଘ ମାସେ କିଏ ବୁର ଖାଇସି, ମୂଲା ଖାଇସି ଯେ ଖାଉଛ ବୋଲଛେ। ସେ ନାଇଁ ଖାଏ। ମାଘ ମାସେ ଯେନ୍ ଆମର୍ ଇ ଭୁଜି ବି ଯେନ୍ ହେଲା କାଁ, ଭୁଜିରେ ଯେନ୍ ଖଟାରେ ମୂଲା ପକା ହେଇଥିଲା ନା, ସେ ଖଟା ଛିଁ ହିଁ ନାଇଁ ଆଉ। ମୂଲା ଯେନ୍ ପକା ହେଇଥିଲା, ମୁଇଁ ବୋଇଲି, ଲୋକେ ମାଛ ମାଂସ ଖାଉଛନ୍ ଆଉ ତୁଇ ଲକା ଇ ମୂଲା ନାଇଁ ଖାଉଛ କହ? ବୋଲଛେ କି ମାଘ ମାସେ ମୂଲା, ବୁର ହେନ୍ତା ନାଇଁ ଖାନ୍ ବୋଲଛେ ରେ ବୁଆ ସେ। ଏଟା ଖାଇବୁ କାଁ ବୋଲେ କହ କିନି ସେ ନାଇଁ ବୋଲୁଛେ, ଆଉ ଚନା ଖାଲି ଦଲି ମଡ଼ଉଛେ ନ ସେ ପୁରା। ଆଉ ଲୁଗାପଟା ବି ଆଜି ସବୁ ଚଉତିକି ତଲକେ ନେଲେ ଯାଇକି ସବୁ ହି ଉପରେ ହିଁ ସଫା କରି କରି ମୋର୍ ମା ଉପରେ ହିଁ ସବୁ ଗଦେଇଛେ ପୁରା। ତ ଏହାକୁ ମୁଇଁ ସବୁ ଘରକେ ନେଲେ ଯାଇକରି ଚଉତି। ତ ଏଇଟା ମାନେ ପୁରା ମାନେ ବହୁତ ଦିନ ପରେ, ପୁରା କେତେ ଦିନ ପରେ ମାନେ ଏଇଟା ଯାଇକି ବୁର ଖାଉଛୁଁ, ହେଲା। ଏନ୍ତି ଠେସି ଠୁସା କରି, ନାହେଲେ ତ ବହୁତ ଦିନ ହେଇଗଲା ପୁରା। ଆଗ ଟୁକଲି ବେଲେ ଆମର ଖେତନେ ଗୁଟେ ଗଛ ଥିଲା ଯେ କିନି, ସବୁ କାମ କୁମା ସାର୍ମୁ ଏ ଯେନ୍ ଆଉ କିନି ଆମେ ସଭେ ଯିମୁ ସେନ୍କେ ଖାଇ, ମିଠା ବୁର ପୁରା ସେଟା। ମାନେ ପାଚଲା ମାନେ ସେ ବୁର କିନି ପୁରା ପୋଖରା ହେଇଯାଏ, ଏତେ ମିଠା ଯେ ସେ ବୁର। ସେ ଗଛ ଆଉ ନାଇନ, କାଟିଦେଲେନ। ଇ ମୋର୍ ବନି ଘର ଗଛ ସେଟା, ମାନେ ତାକର୍ ଖେତରେ ସେଟା ହେଇଥିଲା। ଏନ୍ତି ସଭେ ରାନ୍ଧି ବାଢ଼ି ସାରବେ କିନି ମୋର୍ ମାମା ହୁରେ ଗାଧେଇ ଯାଉଁ ଯେନ୍ ଜୁର୍କେ, ହେ ବୁଟୁ ଜୁର୍କ ଗାଧେଇ ଗଲା ବାଟରେ କିନି ବୁଚକେ ବୁଚକେ ପୁରା ଧରୁଁ ଆଉ କିନି ଖାଇ ଖାଇ ଯିମୁ। ଏତେ ମିନ୍ ପଡ଼େ ଯେ ପୁରା ନାଇଁ କହନ। ଆଉ ମିଠା ବୁର ପୁରା ସେଟା। ସେ ଗଛ ଏନ୍ତିରେ ବି ପୁରା କାଟିଦେଲେନ, ଆଉ ନାଇନ ସେ ଗଛ। ବୋଇଲେ ତାକର୍ ଇମିନ୍ ବାରିଆଡ଼େ ବି ଗୁଟେ ଥିଲା, ସେଟା ବି ବହୁତ ମିଠା ଲାଗଲା, ସେଟା ବି ନାଇନ, ସେଟା ବି କାଟିଦେଲେନ, ଘର ଘୁରା ବନାଲେନ ବୋଇଲେ କାଟିଦେଲେନ। ବୋଇଲେ ଇଟା ବୁର, ମୋର୍ ମାମା କହିଲେ କି ଆମର୍ ହେନେ ଅଛେ ପାବଲି ତଲେ ଖାଇଯିବୁ ବୋଇଲେ କିନି ମୁଇଁ ନାଇଁ ଯାଏ ଆନିଦେବ ବୋଇଲି। ବୋଇଲେ ହେଟା ସେ ଭାଇ ପାଚେ ତ ନୁହେଁ ପାଚେ, ନାଇଁ ପାଚଲେ ବି ମୁଇଁ ଆନିଦେବୁ ବୋଇଲି। ବୋଇଲେ ହେଟା ସେ କଷି କୁସାନୁ ବିଚରା ଜୁଗୁରେଇ ଜୁଗୁରା କରି ହେଟା ଆନି ଦେଇଥିଲା। ବୋଇଲେ ଇଟା ଠେସା ଠୁସି କନୁ, ନୁନ, ଲଙ୍କା, ଲେସୁନ ଦେଇକରି ଏତେ ବଢ଼ିଆ ଲାଗ୍ସି ଯେ ପୁରା କିନି ନାଇଁ କହୁନ। ବହୁତ ଭଲ୍ ଲାଗୁଥିଲା। ବାକି ଟିକେ ଜଷ୍ଟ ନାଇଁ ଜାନ୍ଲା ଲେଖାନ୍ ଜାନ୍ଲା, ଏନ୍ତା ଟିକେ ଖାଲି ଜଷ୍ଟ କଷା କରୁଥିଲା। ନାଇଁଲେ ତ କିନି ବହୁତ ଭଲ୍ ଲାଗିଥିଲା। ନୁହେଁ ପାଚେ ନା, ଦେଖୁନ୍ ପୁରା ଶାଗୁଆ ଶାଗୁଆ ଦିଶୁଛେ ତାଲି, ହେଲେ ବି ଆମେ ଲୋଭରେ ସବୁ ଖାଇଦେଇଛୁଁ, ବାକି ଭଲ୍ ଲାଗଲା। ତ ଦେଖୁନ୍ ସାଙ୍ଗମାନେ, ରେଡି ହେଇଗଲା ଆମର ବୁର। କାଁ ଦିଶୁଛେ ଦେଖୁନ୍, କାଁ ଦିଶୁଛେ ଦେଖୁନ୍। ତ ଦେଖୁନ୍, ହେଟା ପୁରା ବୁର ଠେସା ଆମର୍ ହେଇଗଲା। ଆଉ ମୋର୍ ସେ ସାନ୍ ବାପାର ଝିଅ ସେ ରେଖା ନାଇଁ ଆସି ତ ବୋଇଲେ କିନି, ତାର୍ ଲାଗି ଟିକେ ଆମେ ରଖିଦେଲୁ, ଆଉ ସେମାନେ ଆଇଲେ ସବୁ ଖାଇଦେଲେ ବଲବା ହେଲା। ତ ସେ ମୋର୍ ସାନ୍ ମା ନାଇନ, କାଏଁ ଯାଇଛନ୍ କାହିଁ ଯେ କିନି, ସେ ମୁଇଁ ନାଇଁ ଯା, ମୋର୍ ଲାଗି ରଖିଦେବ ବୋଇଲେ ବୋଇଲା ଏନ୍ତା, ତାର୍ ଲାଗି ଟିକେ ରଖିଦେଇକିରି ଇଟା ଆମେ ସମସ୍ତେ ବସି ପଡ଼୍ଲୁ ଖାଇବାର୍ ଲାଗି। ଆଉ ବହୁତ ବଢ଼ିଆ ଲାଗଲା ଆଉ ବହୁତ ଭଲ୍ ଲାଗୁଥିଲା ବି। ଆଉ ମୋର୍ ପୁଅ ନାଇଁ ଖାଇ, ସେ ମିଠା ଦେଇଥିଲୁ ନା, ସେ ଖାଇଲେ ବି ତ ଏନ୍ତି ଖାସ ହବା, ତାହାକେ ନାଇଁ ଦେଇ ଆମେ। ଆମେ ତିନି ଜଣ ଖାଇଲୁ, ତାହାକେ ଟିକେ ରଖିଦେଇକିରି ଆମେ ତିନି ଜଣ ହିଁ ଖାଇଲୁ। ତ ବହୁତ ଭଲ୍ ଲାଗଲା। ତ ସାଙ୍ଗମାନେ, ଏନ୍ତି ହିଁ ଥିଲା ଆଜିର ଏ ବ୍ଲଗ୍ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ, ବାଏ ବାଏ।